ଏଇ ଯେ ଆମର କେନାଲ ପାଏନ୍ ଆଇଛେ, ଦେଖ, ଇବାଟେ ସବୁଆଡ଼େ କେନାଲ ପାଏନ୍ ମାନେ ଆଇଛେ ସବୁଆଡ଼େ। ପୁରା ପିଲାମାନେ ପୁରା ମସ୍ତ କରି ଡୁବମୁ ବୋଲଛୁଁ ଇନ। କେନାଲ ପାଏନ୍ ଦେଖା ତ, ମୋର ଟିକେ ଦେଖା ଏନ୍ତା, ଇବାଟେ ଦେଖା ଏନ୍ତା। ପୁରା କେନାଲ ପାଏନ୍ ଏନ୍ତା ଡୁବମା ଜାନଲ କାଁ ବୋଇଲେ କିଛି କିନେ ଭାବି ନାଇଁ ଥିବା ଜାନଲ କାଁ। ଏନ୍ତା ଗୋଟେ ପୁରା ମସ୍ତ କରି ଡୁବମା, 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 ଖାଲି ଡୁବୁଥିମୁ ଜାନଲ କାଁ। ରବିବାର ଦିନ ସେ ଭ୍ଲଗ ଆସବା, ରବିବାର ଦିନ ଅଡୁ ନେ 4 ବଜେ ଆସବା ସେ ଭ୍ଲଗ। ସକାଳ ବେଲେ ଡୁବମା, ଅଡୁ ବେଲେ ଭ୍ଲଗ ଛାଡ଼ମା ଜାନଲା ତ। ଇତନେ ଏନ୍ତା ଡୁବମା ଜାନଲ କାଁ ଯେ ଡୁଗି, ଡୁଗି, ଡୁଗି। कहना क्या चाह रहे हैं भाई आप? ଡୁଗି, ଡୁଗି, ତାର ବୁଆ ଯେ ସୋର ନାଇଁ କରବା, ହେନ୍ତା ଡୁଗମୁ ବୋଲଛୁ ଜାନଲ କାଁ। ନା ପିଲାମାନେ ଆଇଛେ ମୋର। ତ ଇଟା ମୁଇଁ। ତ ଏନ୍ତା ଗାଧମୁ ଚାଲ ଆସ। ଜାନଲ ତ। ତ ଏନ୍ତା ଡୁବମୁ ଜାନ, ମାମୁ ଗାଧମା ବୋଲଛେ, ଏବେ ମୁଇଁ ତ ନାଇଁ ଗାଧେ ବୋଲନୁ। କେନ୍ କି ମୁଇଁ ନାଇଁ ଗାଧେ। ଏବେ ନାଇଁ ଗାଧେ, ଝାଡ଼ା ଫାଡ଼ା ଯିମୁ। नहीं, झूठ बोल रहा है। ଯିମୁ ଆର୍ ଗାଧମୁ। ଝାଡ଼ା ଫାଡ଼ା ଯିମୁ। ତ ଗାଇସ୍, ଦେଖି ଆସ ଆମର କେନାଲ ପାଏନ୍ କେନ୍ତା ଫୁଲ୍ ଆସେ। ଦେଖ, ଦେଖ, ସବୁଆଡ଼େ ପୁରା ଫୁଲ୍, ଫୁଲ୍ ନା, ଦେଖ ସବୁଆଡ଼େ। ଇବାଟେ କମ୍ ଅଛେ ଟିକେ। ତ ଗାଇସ୍, ଇବାଟେ ଦେଖ ପୁରା କମ୍ ଅଛେ, କେନ୍ ଯେ କି ଇବାଟେ ଟିକେ ଲୋ ନାଇଁ ଆସି ପାଏନ୍। ସେବାଟେ ଯେନ୍ ଆମେ, ଇବାଟେ ଦେଖ। ଇବାଟେ ଯେନ୍ କହିସନ୍, ଯେନ୍ ଆମର ଫୁରଫି ନଗର ଯେନ୍ ହେଲା ଡୁବସୁଁ, ଯେନ୍ ଗୁଟେ ଭ୍ଲଗ ନା ଦେଖିଥିବ, ସେ ଭ୍ଲଗ ତ ନାଇଁ ଆସବା, ତା ଆସବା ଏବେ। ହେଲେ କାଲକେ ଅଡୁ ବେଲେ ଆସବା ସେ ଭ୍ଲଗ। ଏନ୍ତା ଗୋଟେ ମସ୍ତ ଡୁବମା ହେଇଥିଲା ଜାନଲ କାଁ। ଯେ କେନେ ବି ଡୁଗି ନି ଥିବ, ଭିଡିଓ ଯେନ୍ ଦେଖୁଛ ଯେ, ଏନ୍ତା ଡୁବମୁ ଦେଖ ସବୁ ପିଲା। ଇନ ଯେନ୍ କହିଥିଲି, ଯେନ୍ ଅଙ୍କରେ କର ଯେନ୍ କଣ୍ଟା କଣ୍ଟି ନେଇ भाई साहब, कुछ ज्यादा नहीं हो गया ये? मतलब कुछ ନେଇ ଦେଇଥିଲା କାଁ, ସେ ଜାଗା ପୁରା ମସ୍ତ କରି ଡୁବମା ଇନ ବି। ଇ ସେଟା ଯେନ୍ ଗୁଟେ ସର୍ଟ ଭିଡିଓ ନ ଅଛେ। ଇ ସାନ କେଲା ଯେନ୍ ଡୁବସୁଁ ଚାଷ ଏଇ ବାଟ। ଇନ ଗୋଟେ ଏନ୍ତା ଜାନଲ କାଁ ନା, ଇନ ଗୋଟେ ଏନ୍ତା ଗାଧନୁ ଜାନଲ କାଁ ମସ୍ତ କରି ନା। ଇନ ଦେଖ। ଇନ ଯେନ୍ ଇଲା ସେଇଟା ସବୁ। ଇନ ଯେନ୍ ପାଏନ୍ ଅଛି ଦେଖ। ଯେନ୍ ପାଏନ୍ ଅଛି ଇନ ପୁରା ମସ୍ତ ଲାଗ୍ସି ଜାନଲ କାଁ ଡୁବଲେ। ପୁରା ଦେଖ, ଇଟା କେନ୍ ଆଡ଼େ ଯାଏସି ଯେ ମୁଇଁ ବି ତ ନାଇଁ ଜାନା ବୋଲନୁ। ଏ ମୋର୍ ମାମୁ ଅଛନ୍, ମୋର୍ ମାମୁ ଟିକେ ଦେଖାନ୍। ଇଟା ହଉଛି ଆମେ ଇନେ ଗାଧି ଆସିଛୁ ଇଟା। ହାଇ ବାଟ ଗାଧସୁଁ ନି ହେଲେ କୁରକୁରି ଲାଗି ସେ ପଲ୍ଟି ଫଲ୍ଟି ମାରସୁଁ ଯେ, ହେଲେ ଏକା ଗାଧସୁଁ ଆମେ। ହେଲେ କେନ୍ତା ଦେଖସୁଁ ଏବେ, ସେ ତମକେ ଦେଖେଇଦେବି ସେ ଫଟୋ, ସେ କେନାଲ ପାଏନ୍ ନି ଆସିଥିଲା ବେଲେ ଶୁଖି ଯାଇଥିଲା। ଏ ବେଲେ ଫଟୋ ଗୋଟେ ତମକେ ଦେଖେଇଦେବି। ଏ ଦେଖିବ, ଦେଖିପାରୁଥିବ ସେ ଶୁଖଲାଟା। ଶୁଖଲାଟା ବେଲେ ଏବେ କେନ୍ତା ପାଏନ୍ ଆସିଛେ ଆର୍ ତ ନେକ୍ସଟ ଭ୍ଲଗ କି ତମକେ ଦେଖାବା ଆମର ଭଞ୍ଜା। ତ ଗାଇସ୍, ମୋର୍ ଆଡ଼େ ଆସ, ମୋର୍ ଆଡ଼େ ଆସ, ମୋର୍ ଆଡ଼େ ଆସ। ତ ଗାଇସ୍, ଜାଣିଛ, ଆମେ ତ ସାଇକେଲ ବାଇ ଦେଖୁଛ, ସବୁ ସାଇକେଲ ଗନ୍ଥି ଦେଇଛୁ ଜାନଲ କେନ୍ତା। ପିଲା ସବୁ ସାଇକେଲ ଲାଗା ଥିସୁ। ଏଟା ସବୁ ମୋର୍ ସାଙ୍ଗମାନେ ଅଛନ୍ ଇନ। ଏନେ ଅଛେ ଯେନ୍ ଆମର ଫୁରଫି ନଗର ଯେନ୍ କହିସୁଁ ଯେହେନ, ଇ ସାଇଡ୍ ଅଛେ ଆମର ଡୁଙ୍ଗର, ଯେନ୍ ଡୁଙ୍ଗର ଭ୍ଲଗ ଦେଖିଛ ହେନ। ଇ ରାସ୍ତା ଡୁଙ୍ଗର କେ ଯାଏସି, ଇନ ସେ ସାଙ୍ଗବ୍ରିଜ କେ ଯାଏସି, ଇନ ତ କହିଲେ ଯେନ୍ କଣ୍ଟା ଦେଇଥିନ ଅଖରାଇ କରେ ସେ ଜାଗା। ଇନ ଗୋଟେ ତ ତେତେଲ ଗାଁ କେତନୁ ଏନ୍ତା ଟେଷ୍ଟ ଆସଲା ଜାନଲ କାଁ। ମୁଇଁ ଖୋଉଥିଲି, ଖୋଉଥିଲି, ଆର୍ ତ ସେ କିରା ଆଡ଼େ କେବେ ହେଇଗଲା ଜାନଲ କାଁ। ହେଦିନ ନିଲ ତେତେଲ ନାଇଁ ଖେନେ ଜାନଲ ତ। ଗାଇସ୍, ଇଟା ମୋର୍ ବବା କ୍ୟାମେରାମ୍ୟାନ୍, ଏବେ କ୍ୟାମେରାମ୍ୟାନ୍ ଯେନ୍ କରୁଥିଲା ସେ। ତ ମୁଇଁ, ଆମେ ଆସୁଛୁ ସବୁ ପିଲା, ପାଏନ୍ ଯେନ୍ତା ପାଏନ୍ ଆସି ଦେଖି ପାରୁଥିବେ ଏଇ ଲାଗେ। ଯେନ୍ ପାଏନ୍ ପୁରା କାଲକେ ପୁରା ଦେଖିବୁ ନା। कहना क्या चाह रहे हैं भाई आप? बंद करो, हाथ जोड़ के। मैं मोदी साहब କେ ତୋର ଦେଖାବ ପାଏନ୍ ମନ କେ? ତ ଗାଇସ୍, ଜାନଲ କାଁ, ଇ ଏନ୍ତା ପାଏନ୍, ପାଏନ୍ ବୋଲୁଛନ୍ ସବୁ ପିଲା, ପାଏନ୍ ଆସଲା ନାଇଁ କନା। ଭିଡ଼ ସର୍ଦା ହଉଛନ୍। ତ ଏନ୍ତା ପୁରା ସର୍ଦା ଜାନଲ କାଁ, ଯେନ୍ତା ଆମର କେନାଲ ଭାଇ, ଆମେ ପୁରା ବେଶୀ ଦିନ ହେଲା ନା, ବେଶୀ ଦିନ ହେଲା ନାଇଁ ଗାଧଲା। କେନ୍ତା ଡେଗମୁ କାଲକେ ଏନ୍ଜୟ କରମୁ। ଆମେ ଭାବି ବି ନାଇଁ ପାରବାର୍ କାଲକେ କେନ୍ତା ଡେଗମୁ ଯେ। ଭ୍ଲଗ ଗୋଟେ, ନେକ୍ସଟ ଭ୍ଲଗ ରେ ସେ ଦେଖବାର୍, ଦେଖାମୁ ତମମାନକେ, ହେଲା। ତ ଗାଇସ୍, ଜାନଲ କାଁ, ପାଏନ୍ ନାଇଁ ସେ ଲୋକେ ଯେନ୍ ତ ସର୍ଦା ଅଛନ୍ ସବୁ ପିଲା ଯେ ନାଇଁ କହନା। ହଏ, ହଏ। ତ ଗାଇସ୍, ଦେଖ, ମାମୁ ମୋର୍ ଗାଧୁଛନ୍ ଇ ସାଇଡ୍ ଦେଖ, ମାମୁ ମୋର୍ ଗାଧୁଛନ୍ ନା ଦେଖ। ମୁହଁ ମାଟି ଧଉଛନ୍ ଏବେ। ତ ମାମୁ, କେନ୍ତା ଲାଗୁଛେ ଗାଧି କରି ପାଏନ୍ ନା, ନୂଆ ପାଏନ୍ ନା? ମାମୁ ଡଗବାଟା ଟିକେ ଦେଖ, ମାମୁ ପଲ୍ଟି ପଲ୍ଟି ମାର ଭଲ୍ କରି। ବୋଇଲେ ପାଏନ୍ ନାଇଁ, କେନ୍ତା ଯେ ପଲ୍ଟି ନାଇଁ ପାରା ବୋଲଛ? ହଁ, ଯେ ଗାଧ, ତମର ଗାଧଟା ଟିକେ ମୋର। ଆମେ ସବୁ କାମ ସରେଇ ଦେନୁ ଆର୍ ଏବେ ଏଇଟା ଭିଡିଓ ବନେଇ ଦେଉଛୁଁ। ଆରୁ ତ ମୋର ସାଙ୍ଗମାନେ ଦେଖ, ଏଇନା ରିଲ୍ସ ଫିଲ୍ସ ମାନେ ବନଉଛନ୍ ଦେଖ, ସବୁ ଏଡିଟିଂ ଫେଡିଟିଂ ମାନେ ଚାଲିଛେ। ତ ମାମୁକେ ରିଲ୍ସ ବନାତେ କେନ୍ତା ଲାଗ୍ସି ଟିକେ, ମାମୁ ଏଇଟା ହବ, ଏଇବାର ଟିକେ ଆସ, ଏଇବାର ଟିକେ ଆସ। ମାମୁ, ରିଲ୍ସ ବନାତେ କେନ୍ତା ଲାଗ୍ସି ଟିକେ କହିଦିଅ। ବୋଇଲେ ଅପଲୋଡ ନାଇଁ କରନ ତମେ ରିଲ୍ସ ବନେଇ କରିଦିଅ। ମୁଇଁ ରିଲ୍ସ ବନାସି ମାତ୍ର ଷ୍ଟାଟସ୍ ବି ନାଇଁ ଦେଖି, ଅପଲୋଡ ନାଇଁ ଦେ। ମୋରଟା ମୁଇଁ ଦେଖସି, ମୁଇଁ ସରଦା ହେସି ନା। ମାମୁ ଖାଲି ଇତିକା ଖାଏ ନା। ଇ ବି ରିଲ୍ସ ବନାସି ମାତ୍ର ଅପଲୋଡ ନାଇଁ କରେ, ତୁଇ କାଁ ରେ ବାବୁ? ସେ ଗୁଣ୍ଡା ରିଲ୍ସ ମାନେ ବନାସି। ସେ ଗୁଣ୍ଡା ରିଲ୍ସ ବନାସି, ଟିକେ କହିଦିଅ। ଦୋକାନ ନିଜର ବୁଢ଼ା ବୁଢ଼ୀ ସବୁ ବନାସି। ओवर एक्टिंग करता है साला, ओवर एक्टिंग की औलाद। तेरे को बड़ा ଆମର ବୁବା, ବୁବା ଟିକେ କହିଦିଅ। ମୁଇଁ ହେଲା ଗୋଟେ ମୂର୍ତ୍ତି କାରିଗର, ମୁଇଁ କିଛି ନାଇଁ, ଖାଲି ମୂର୍ତ୍ତି ହାରେ ବି ଖାଲି ମାଏଟ୍ ଟିକେ ଛାପି ଛପା ଲାଗସି, ଆର୍ କିଛି ବି ନାଇଁ କରେ। ଖାଲି ଟାଇମ ପାସ୍ କରି ବାବା ମାନୁଛନ୍ କାମ କରିଛି, ଚନ୍ଦା ନି ଖାଲି ଗୋଟେ भाई साहब, कुछ ज्यादा नहीं हो गया ये? मतलब कुछ ବର୍ଷ ଗଲି, ଆର୍ ଶୁଖି ଶୁଖା କରି ପଲେଇ ଆସିଲି, ଆର୍ ଏଇ ବର୍ଷ ନାଇଁ ଯାଏନା ଭାବୁଛେଁ। ଆମର ହେଲେ ପାର୍ଟନର କେ ଚନ୍ଦା ଦିଅ। ତ ଦେଖ, ଏନ୍ତା ଏନ୍ତା ମୋର୍ ସାଙ୍ଗମାନେ କାମ କରସନ୍। ଗୁଟେ ହେନ ଅଛେ ବାବା ହିସାବରେ ଦେଖ, ବାବା ତମେ ଦେଖେଇ ଦେଖ। ବାବା ମାନେ ଏଥିରେ ଟିକେ ଗାଧସନ୍, ଦେଖ, ବାବା ଗାଧୁଛେ। ବେଲେ ଆମେ ତ ଇଆଡ଼େ ଦେଖ, ମତେ ଦେଖ। ଇବାଟେ ବେଲେ ଏବେ ଆମେ କେତେ ଦିନ ରହିବା, ଯେନ୍ ଭ୍ଲଗ ଆସବା, ଭ୍ଲଗ ତମେ ଦେଖବ। ଖାଲି ଏନ୍ତା ଡୁଗମୁ, ଡୁଗମୁ, ଡୁଗମୁ ଆର୍ ସବକେ ବୟା କରମୁ। ଯେତେ ଲୋକ୍ ଭିଡ଼ିଓ ଦେଖୁଛ, ସେମାନେ ଆର୍ ଗୋଟେ ଥର ଦେଖବ, କାଏଁ ଯେ କି ଆମର ଡୁଗବା ଭ୍ଲଗ ଜାନିଛ କେନ୍ତା ମସ୍ତ କରାସବା। ତ ଆଜି ଭ୍ଲଗ ଏତ୍କି ଥିଲା ବେଲେ କାଏଁ ଯେ କି ଆମେ ଖାଲି ଡୁଗବା ଭ୍ଲଗ ନା ଟିକେ କହିବାର ଥିଲା, ଆଜି କହି ଦିନୁ ପେନ୍ ପନା ଦେଖ ମସ୍ତ କରାଇଛେ। ଏ ଯେନ୍ ଭ୍ଲଗ ଛେନ୍ ସେ ଭ୍ଲଗ ନା ଦେଖିଥିବ, ଯେନ୍ତା ପୁରା ମସ୍ତ ଆଇଛେ। ଏ ମୋର୍ ସାଙ୍ଗମାନେ କେନ୍ତା କେନ୍ତା ଟାଇମ୍ ପାସ୍ କରୁଛନ୍ ଦେଖୁଛ। ତ ମୋର୍ ସାଙ୍ଗମାନେ ସବୁବେଲେ ଏନ୍ତା ଟାଇମ୍ ପାସ୍, ଟାଇମ୍ ପାସ୍ ମାନେ କରୁରେସନ୍, କାଏଁ ଯେ କି ସବୁ ଖେତଣ ଇଟା ମାନେ ଦେଖୁଛ। ଇ ଭିଡ଼ିଓ ବି ଆମେ ଖାଲି କେନାଲ ପେନ୍ କାଜେ ବନେଇଥିନୁ, କିଛି କାଜେ ନାଇଁ ସେ। ତ ଜାନବ ରବିବାର ଦିନ କେନ୍ତା ମସ୍ତ ଭ୍ଲଗ ଆସବା, ଖାଲି ହେଟା ଦେଖବ। ତ ଇ ଭିଡ଼ିଓ ନେ ଏତ୍କି ଏକା ଥିଲା। ଭଲ୍ ଲାଗଲା ଲାଇକ୍ କର, ସବସ୍କ୍ରାଇବ୍ କର, ସେୟାର କର। ଇ କମେଡି ଖାଲି ଏନ୍ତା ଟାଇମ୍ ପାସ୍ କରି ବନେଇଥିନୁ। ହେଲା।